କରିଦେ। ଗୁଡ୍ ମର୍ଣ୍ଣିଂ, ଜୁହାର, ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ୍ ତେ ଆପଣମାନଙ୍କୁ ସ୍ୱାଗତ। ଏଟା ଆମେ ଅଛାଣପାଲିରୁ ଫିରଲୁ, ଅଛାଣପାଲି ଯାଇଥିଲୁ ଗାଁ, ସେନୁ ଫିରଲା ପରେ ଏଟା ଆମେ ଆଇଛୁଁ। ଏଟା ଦେଖ, ଫିଲ୍ମ ଲାଗିଛେ, ଦୀପାଲି ଟକିଜ୍ ବାଟେ ଭେଟଲୁ ବେଲେ ଟିକେ ସୁଟିଂ କରିଦେସୁଁ ବୋଇଲୁ। ଏଟା ବ୍ରହ୍ମାସ୍ତ୍ର ଫିଲ୍ମ ଲାଗିଛେ। ଆମେ ଆକ୍ଚୁଆଲି ଫିଲ୍ମ ଦେଖି ନା ଆସି, ଏଟା ବାଟେ ଦେଖଲୁ ବେଲେ ଏଟା ଆମେ ସୁଟିଂ କରିଦେଇଛୁଁ। ପଛଆଡ଼େ ଏଟା ଦେଖ, ଦୀପାଲି ସିନେପ୍ଲେକ୍ସ। ଏଟା ଆମର ଦୀପାଲି ଟକିଜ୍। ବରଗଡ଼େ ହେନ୍ତା ତ ତିନିଟା ଟକିଜ୍ ଅଛେ, ରୁକ୍ମଣୀ, ଦୀପାଲି ଓ ଉମା, ତିନିଟା ଟକିଜ୍। ବାକି ଇଟା ଆମର ଦୀପାଲି ଟକିଜ୍, ଏଟା ଆଗ ବନ୍ଦ ହେଇଥିଲା, ଏବେ ଚାଲଲାନ, ଫିଲ୍ମ ଦେଖି ଆସିପାର। ଆଉ ଆମେ ବାଟେ ଆଇଥିଲେ କି, ମାନେ ବାଟେ ଆଇଥିଲେ କି ଅଟକିଲୁ ଯେ ଆମେ ଗୁଟେ କୁଲା ଘିନବାର ଅଛେ ବୋଲି, ନାଇଁ? ହଁ, ଦେଖ, କୁଲା ଘିନବାର ଅଛେ ବୋଇଲେ ହେଥିର୍ଲାଗି। ଆଉ କେନ୍ ଜାଗାରେ ଆମେ କୁଲା ଘିନମୁ, ଆପଣମାନଙ୍କୁ ମୁଇଁ ଦେଖାମି। ତ ଯାନ୍ ଯାନ୍ଟା ବି ଆମେ କରୁଛୁଁ, ଟିକେ ଟିକେ ଏନ୍ତା ଭିଡ଼ିଓ କ୍ଲିପ୍ ବନେଇ କରି ଆପଣମାନଙ୍କୁ ଅପଲୋଡ଼ କରିଦେଉଛୁଁ, ଦେଖିବେ। ଆଉ ଏନ୍ତା ଭିଡ଼ିଓ ଆଗକେ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର କରବେ। ତ ଚାଲୁନ୍ ଦେଖୁନ୍, ମୁଇଁ କେନ୍ ଜାଗାରେ କୁଲା ଘିନବାର୍ ଲାଗି ଯାଇଥିଲୁ। ଆଉ ମୁଇଁ, ଦେଖ, କୃଷ୍ଣା ହାୟ କରୁଛେ। ତ କେନ୍ ଜାଗାରେ କୁଲା ଘିନି ଯାଇଥିଲୁ, ମୁଇଁ ଆପଣମାନଙ୍କୁ ଦେଖଉଛେ। ତାପରେ ଘିନିକରି ଆମେ ପଲାମା ଘରକେ ନାସ୍ତା କରିକରି। ଆଉ ଏଇଟା ଆମେ ଯାଉଛୁଁ, ଦେଖ, ଏଟା ସାମ୍ନାରେ ଦେଖିପାରୁଥିବେ, ଏଟା ଗୋଟେ ହୋଟେଲ ଏ। ଆଉ ହେ ହୋଟେଲରେ ଆମେ ଇହାଦେ ନାସ୍ତା କରମୁ। ପୁରୀ ଭଲ୍ ଲାଗ୍ସି ଇନୁ, ଖାଇଛୁଁ ଆଗ ବି ଥରେ, ଭଲ୍ ଲାଗ୍ସି। ପୁରୀ ଆଉ ସିଙ୍ଗଡ଼ା ଖାଏମୁ। ଆଉ ତାରପରେ ଏଟା ଆଗକେ ଦେଖିପାରୁଥିବେ, ଏଟା ଯେନ୍ ଅଛେ କୁଲା ଡଲା ମାନେ, ଏଟା ଇନୁ ଘିନି ପାରବେ। ଏଟା କେନ୍ ଜାଗା ଏ, ମୁଇଁ ଆପଣମାନଙ୍କୁ ପଚରେଇ କରି ଏଟା ଫେରି ମୁଇଁ କହେମି। ତ ଠିକ୍ ଅଛେ, ଆମେ ଘିନି ଘୁନା ଯିମୁ, ଘିନୁଛୁଁ, ଆପଣମାନେ ଭିଡ଼ିଓ ଦେଖୁନ୍। ଏଟା ହୋଟେଲକେ ଆଉ ଏବେ କୁଲା କୁଲି ଘିନି ସାରିଲା ପରେ ଟକିଜ୍ ଆଡ଼େ ତମକୁ ବି ଦେଖାଲି। ଫିଲ୍ମ ଦେଖି ତ ଆମେ ନା ଆସି, ବାକି ଇହାଦେ କରୁଛୁ ଏଟା ଆମେ ନାସ୍ତା, ସିଙ୍ଗଡ଼ା ଖାଉଛୁ। ଆଉ ଏଟା ନିନି ଆଉ ତାର ମା ସିଙ୍ଗଡ଼ା ଖାଉଛନ୍, ଏଟା ବାବୁକେ ମୁଇଁ ଧରିଛେ, ଏ ବି ଖାଉଛେ ସିଙ୍ଗଡ଼ା। ଆଉ ଦେଖିପାରୁଥିବ, ସିଙ୍ଗଡ଼ା ଖାଇଲା ପରେ ଆମେ ଖାଉଛୁ କେଡ଼େ କେଡ଼େ ପୁରୀ। ଏ ଦେଖ, କେମିତି ମାଗୋ ଫୁଟୁଛି, କେଡ଼େ ଲମ୍ବା ଲମ୍ବା ମାନେ ଫୁଲିଛେ ପୁରୀ। ଏଟା ମଇଦାରଟା ନା? ମଇଦାରଟା। ଖାଇସୁଁ, ବହୁତ ଟେଷ୍ଟି ଲାଗ୍ବା ଏଟା। ବାବୁ ବି ଲମ୍ପୁଛେ ଖାଇବାର୍ ଲାଗି। ଭାର୍ ମାନେ ଅଛେ ଏଟା। କାଣା ସୁଟିଂ କରବୁ କହ? ଏଟା ବରଗଡ଼ରେ ଏଟା ଅଛେ ଦୁକାନ, ଆସବେ ଆପଣମାନେ ଘିନି। ଏ ସବୁ ବନୁଛେ ନାଇଁ କେଁ? ନିଜେ ବନାସ ନାଇଁ ଗୋ ବଡ଼ମା? ଘିନସ? ନାଇଁ ବନ? ନାଇଁ। ଆଉ ଇ କୁଲା ନେଲୁ କେତେ ଟଙ୍କା? 80 ଟଙ୍କା ନାଇଁ? ଏଟା ବରଗଡ଼ ହାଟପଦାରେ ଏଟା ଅଛେ, 3 ନମ୍ବର ୱାର୍ଡ କହିଲେ, ବରଗଡ଼ ହାଟପଦା 3 ନମ୍ବର ୱାର୍ଡ। କାଣା ଅଛେ? ଆଉ ଏଟା ସେ ବାଇକ୍ ଆମେ ଯୋଉ ଦୀପାଲି ଟକିଜ୍ ମୁଇଁ ଦେଖେଇ ସାରିଲା ପରେ ଆପଣମାନଙ୍କୁ ଫେର୍ ଗୁଟେ ମୁଇଁ ଟକିଜ୍ କହିଛେ, ସେଟା ହେଲା ଉମା ଟକିଜ୍। ଦେଖି ପାରୁଥିବେ, ଆମର ପଆଡ଼ା ଅଛି ଏଇଟା। ଏଟା ହଲିଉଡ୍ ପିକ୍ଚର, ଏଟା ପିକ୍ଚର ଗୋଟେ ଲାଗିଛି। କାର୍ତ୍ତିକେୟ 2। ଏ ଦେଖ, ଏଟା ବିବେକ ଓବରାୟ ଅଛି, ଏଟା ଲାଗିଛି। ମୁଇଁ ଏଟା ନାଇଁ ଜାନି, ଫିଲ୍ମ ଫିଲ୍ମ ଏନ୍ତେ ନାଇଁ ଦେଖବା। ବାକି ଏଟା ଆମର ରୁକ୍ମଣୀ, ଏଇ ଉମା ଟକିଜ୍ ଆଉ ରୁକ୍ମଣୀ ଟକିଜ୍ ଆଉ ଗୋଟେ ସିଆଡ଼େ ଅଛେ, ମୁଇଁ ଏଟା ବି କେବେ ଆପଣମାନଙ୍କୁ ଦେଖେଇନେମି। ତ ଆମର କାମ ସରଲା ବରଗଡ଼, ଏତକର ଯାଉଛୁ ଆମେ ଘରକେ। ଆଉ ବାଟେ ଯଦି ହେନ୍ତା ଭଲ୍ କେନ୍କେ ଯିମୁ ବୋଇଲେ ଦେଖମା, ଖରା ବହୁତ ହଉଛେ ଆଉ ଛୁଆମାନେ ଦୁଇଟା ଅଛନ୍ କି ନି, ହେଥିର୍ ଲାଗି ଆମକୁ ଜଲ୍ଦି ଯିବାର ପଡ଼ବା। ତ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଫେର୍ ଆଗକେ କାଣା ହେନ୍ତା ଦେଖଲେ କି କାଣା ଘିନଲେ ମୁଇଁ ଭିଡ଼ିଓ ବନାମି। ଏଲୁ ଅମାପାଲି ରାସ୍ତା ତେ ଏଟା ଫସଲୁ ନ, କାଁ କରି ବେଲେ ଦେଖ, ସିଆଡ଼େ ଏଟା ବ୍ରିଜ୍ ବନୁଛେ ଆଉ ତାର୍ ତଲେ ବି ଗୁଟେ ବାଇପାସ୍ ରାସ୍ତା ଥିଲା, ଏଟା ବି ବନ୍ଦ ହେଇଯାଇଛେ। ତ କେନ୍ତା କର୍ମା, ଫିରମୁ, କାଁ କର୍ମୁ? ତ ଇଆଡ଼କେ ଫିରିକରି ଯିବାର ପଡ଼ବା, ବହୁତ ହଇରାଣ ଆଜି। ଯିମା ଫିରମା। ଗଲୁ ହଇରାଣ ହେଇକରି। ଆଡ଼ୁ ଫସିକରି ଆଇଲା ବେଲେ ଫେର୍ ଇଆଡ଼େ ଗୁଟେ ଫସଲୁ ନ। ଦେଖ, ଇଆଡ଼େ ରୋଡ଼େ ପୁରା ଟ୍ରକ୍ ଜାମ୍ ହେଇଯାଇଛେ, ଆଉ ଏ ବାଟୁ ବି ଯାଇ ନାଇଁ ହେବା। ବୋଇଲେ ଆଜି ଆମର ବ୍ୟାଡ୍ ଲକ୍ ହେ। ଦେଖ, ସବୁଆଡ଼ୁ ଗାଡ଼ି ବନ୍ଦ। ଏ ଧୀରେ ଧୀରେ ଯାଉଛେ, ଏ ବାଟୁ ଗଲେ ତାପରେ ଆମେ ଯିମୁ। ଯାହା ହଉ ଯାଉଛେ ବୋଇଲେ ଲାଗୁଛେ, ଫେର୍ ଆଗରେ ଅଟକିଲାନ। ଏନ୍ତା ଧନ୍ଦା ହଉଛେ ଖାଲି। ଗଲା, ଗଲା। ଆଉ ଇହାଦେ ଆମେ ପହଞ୍ଚି ସାରଲୁ, ଆଉ ଏଠି ଟିକେ ରେଷ୍ଟ କରୁଛୁଁ। ଲାଇନ୍ ତ ନାଇନ, ବାକି ଏଟା ଆମ ଇନଭର୍ଟର ଫ୍ୟାନ୍ ଚାଲିଛେ ସ୍ଲୋ ସ୍ଲୋ। ତ ଏଟା ଏବେ ରନ୍ଧା ରନ୍ଧି କରବୁ ନି? ରନ୍ଧା ରନ୍ଧି କରବି, ତାପରେ ଖାଏମା। ଆଉ ଆଜିର ଭିଡ଼ିଓ ଏତ୍କି ଥି। ଏନ୍ତା ଫେରି କାଲି କେନ୍ ଆଡ଼କେ ଯିବାର ହେଲେ, ଆମକୁ ଯିବାର ଅଛେ କାଲି ବୋଧେ ସାଇନ୍ସ ପାର୍କ, ତେହେରୁ ପରଦିନ ଯିବାର ଅଛେ ବୁର୍ଲା। ବେଲେ ଯେନ୍ ଯେନ୍ ଆଡ଼େ ବି ଯିମୁ ସବୁ ଭିଡ଼ିଓ ମାନେ ବନେଇକରି ଆପଣମାନଙ୍କୁ ସେୟାର କରମୁ। ତ ଠିକ୍ ଅଛେ, ଫେର୍ ଭେଟ୍ ପଡ଼ମା ଆଉ ଗୋଟେ ଭିଡ଼ିଓ ଥି। ଜୟ ହିନ୍ଦ, ବନ୍ଦେ ମାତରମ୍। ବନ୍ଦେ ମାତରମ୍। ବାଏ ବାଏ।